ହେଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ମଗଶିର୍ ମାସର୍ 2 ନମ୍ବର ପାଲି ଗୁରୁବାର। ଆଉ ମୁଇଁ ମା ଲକ୍ଷ୍ମୀ ଲାଗି କାଣା କାଣା ଭୋଗ୍ ତିଆର୍ କରିଛେଁ ଯେ ଚାଲୁନ୍ ଦେଖମା। ଇଟା ମୂଲା ଶାଗ୍‌କେ ଧୁଇକିରି ସଫା କରିକି ରଖି ଦେଇଥିଲି କାଟି କୁଟା କରି। ଆଉ ସେଥି ମାଖନ୍ ଟିକେ ଦେଇଦେଲି, କଢ଼େଇ ଟିକେ ବସେଇକିରି ତେଲ୍ ଟିକେ ଦେଇକିରି ସୁର୍ଷୋ ଟିକେ ଦେଇଦେଲି ଆଉ ନୁନ୍ ଟିକେ ଦେଇକିରି ତାହାକେ ଢାପିକି ରଖିଦେଲି। ଆଉ ମୂଲା ଶାଗ୍‌ରେ ତ ମୁଗଫଲି ଟିକେ ଦେଲେ ଭଲ୍ ଲାଗ୍ସି। ଇଟା ମୁଗଫଲି ଆଉ ମିର୍ଚାକେ ଗ୍ରାଇଣ୍ଡିଙ୍ଗ କରିଦେଲି ଆଉ ମୂଲା ଶାଗ୍ ଦେଇଦେଲି। ଆରେ ସାଇଡ୍ ଆଡ଼େ କଢ଼େଇଥି କୁସ୍ଲା ଶାଗ୍‌କେ ରାନ୍ଧିଦେଲି ଆଉ ସେଥି ନୁନ୍ ଟିକେ ଦେଇଦେଲି। ଆଉ ଇଟା ମଡ଼ା ତିଆର୍ କରିଛେଁ, ଖିରି ତିଆର୍ କରିଛେଁ। ଆଉ ଇଟା ଦହିର ଆମ୍ବିଲ୍, ଦାଲି, ଶାଗ, କୁସ୍ଲା ଶାଗ ଇଟା ଆଉ ମୂଲା ଶାଗ୍। ଚାଲୁନ୍ ମାର୍ ଲାଗି ବାଢ଼ମା, ଭୋଗ ଲଗାମା। ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ।